ହେନ୍ତା ନି, ହଇ କି ବାପ ଧନ କଳା କହ୍ନାଇ। ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକି ଦେଲ? ହଁ, ହଁ। ଏତେ ରାତିରେ? ଆଗୋ ଯେତେବେଲକେ ମୋର୍ କାମ ପଡବା, ହେତେବେଲକେ କେନ ଡାକି ଦେମି? ଇଏ ମା। ହଁ। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତି ନା। ହଁ। ଇଏ ମା, କାଣା ମାରି, ତୋର ବୁଆ ଥୁତନା ଖୁଲିଛେ, ସାମାନ ପତର ଖୁଲିବଇନି। ଆତ୍ମା ଭିତରେ ଯେନ୍ଟା ଭାବିଛୁ, ସେଟା ଖୁଲିକିରି କହ ବଇଲି। ଆଗୋ ତମେ କହୁଛ ହେନ୍ତା। କେନ୍ତା? ଆଗୋ ବାବୁ, ଖୁଲି ଖୁଲା କରି କହ। କାସେ ବୋଲମି? ଆଗୋ ବାବୁ, ତମ ମନର କଥା ଖୁଲିକିରି କହ ବଲ ତ କିନି। ହଁ, ହେନ୍ତା ନାଇଁ ବଲି ନେ। ଖୁଲି ଖୁଲା କରି କହ ବଲେ, ବି ଯାବ ଖୁଲୁଥିଲା। ନାଇଁ, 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 ଇ ବିଚରା ସତ୍ ଲୁକ୍ ଗୋ, ମୁଇଁ ଜାନିଛେଁ। ହେନ୍ତା ନାଇଁ। କାଁ ହେଇଛେ ଜାନିଛୁ ମାମୁ? ଇ ପିଲା ପରେ ଦେଖ ତ ଘରେ ତାକର ଆଜି ଛଟକି ଛାଡୁଥା, ଗଡ଼ଗଡ଼ି ଯାଉଥା, ଗଡ଼ଗଡ଼ି ଯାଉଥା, ବସି ଦଉଥା, ଉଠି ଦଉଥା, କାନ୍ଦି ଦଉଥା, ହସି ଦଉଥା ପରେ। ଚୁନ୍ନା ହଉଥିଲା। ନାଇଁ, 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 ନାଇଁ। କାଁ ଜର ତ ବାନୁଥିଲା, କାଁ ସେ ଯେ? ହଏ, ପଚରାମି କାଁ ଟିକେ? ହି କାଁ ହେଲା ଯେ କଳା କାହ୍ନୁ? ହି କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଇ ଠେଙ୍ଗୁଆ ପିଲାର ଅଧ ରାତିରେ କାଁ କାମ ପଡଲା ଗୋ ମାମୁ? ଇଏ ମାଗୋ, ତାକର ଆଖି ଝୁମରା ନାଇଁ ବଲ। ମାମୁ ଗୋ, ଘୁମରା ନାଇଁ ବଲଛେ, ଝୁମରା, ଝୁମରା। ମାମୁ ଗୋ, ଏ କାଁ ହେଲା ଯେ କଳା କାହ୍ନୁ? ଏ କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ମାମୁ ଗୋ, ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଇ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଯେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଜେନା ଗା ବାବୁ ଗା। ଇ ମା। ତୁଇ କାରେ କଲି? ଓହୋ, ତୁଇ କାରେ କଲିଆ ଢୁସା? ମୁଇଁ ତତେ ବାବୁ ବଲ ଦେଇଥିନି ନ। ଓ, ପିଲା ଅଲଗା ଆର୍ ବାବୁ ଅଲଗା। କେନ୍ତା? ହଁ। ଆର୍ ବାବୁ ମାନକର୍? ଓହୋ, ହେଟା ସବୁ ବାବୁ। ହଏ ରେ ବାବୁ, ଇଟା 13 କି 12 ହଉଥିବା ନି? 10 ହଉଛେ। ଆର୍ ପିଲା ଯେ? ହଏ? ଇଏ ମା, ମେଛା ଥିଲାଟା। କାର ମୁହାଁ ମୁଇଁ ମେଛାକେ ଦେଖୁଛେଁ, ମୁଇଁ ତ ସାଇଜକେ ଦେଖୁଛେଁ। କାଣା କେ ସେ ଦେଖମି? ହେନ୍ତା ନି ମାମୁ ଗେ, ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲେ। ଇ ପଡ଼ି ଅଛି କେଉଁ କଷ୍ଟ, ଚାଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ହେଉ ରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ ଏ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ ଏ କଳା କାହ୍ନୁ? ଆଗ ଦୂତିକା ବଇଲେ ନନ୍ଦତନ ଯୋ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଚାହିଁକି ଗୋପାଳୁଣୀ ତୁଲେ ମୁଇଁ। କରି ନାହିଁ ରାସ ଆଜ ଯାଏ ବସ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ, ଆଜି ତମକୁ ଗୁଟେ ମନର କଥାଟେ କହେବା ଲାଗି ଡାକିଛେଁ। ଏ ମା। ହଁ। ତୁମର ମନର କଥା ମତେ କହେବ? ହୟ ଗୋ। କେଣା ଭାବିଛ କି, କାଁ ଅସୁବିଧା ହେଇଛେ? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେଁ ଗୋ। ଏ ମା ଗୋ ମା। ତୁଇ ବିପଦରେ ପଡ଼ିଛୁ? ହଁ, ହଁ। ଫେର ଘୋର ବିପଦରେ ପଡ଼ିଛୁ? ଯେ ବିପଦରେ ପଡ଼ିଛେ, ସେ ବିପଦରୁ ତୁମେ ରକ୍ଷା ନି କଲେ ରକ୍ଷା କରିବାର କେହି ନାଇଁ ନ। ମୁଇଁ ରକ୍ଷା କରି ପାରମି? ହଁ। କାଁ ବିପଦ ପଡଲା ଗୋ ବାବୁ ଏତକି ରାତି? କେଡ଼ିନି ବଡ଼ ବିପଦରେ ପଡ଼ି ଯାଇଛେ ଗୋ। ମାରି ଦେଲା ଗୋ। କେଡ଼ି, କେଡ଼ି, କେଡ଼ି। କେଡ଼ିନି କେଡ଼ି ବସି। କେଡ଼ିନି କେଡ଼େ ବୋଲୁଛେ। କେଡ଼ି, କେଡ଼ି ବୋଲୁଛେ ଦେଖୁଛୁ। ସଜନୀ, କାହିଁ ଯେ ଜାନଛ? କେଣେ? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ହଏ, ହଏ। ଆଗ ସପନ ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର୍ ମନ। କାଁ ବଏଲେ? ସପନ ସୁରେ ମୁଇଁ ଶୁଇଲା ବେଲେ ଗୋ, ଜନେ ଚୁରେଇ ନେଲା ମୋର୍ ମନ। ଏ ମା। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଉଠ ତ ଗୋ ଦେଖସି। ଏ, କେନ୍ ବହୁତୁ? କେନ୍ ବୁଲା ଖାଇ, କେନ୍ ପଗଡ଼ି ଖାଇ, କେନ୍ ଇଟଲି ଖାଇ, ଚାଉଲ ବରା ଖାଇ, ମୋର୍ କନିଆ, ମୋର୍ ଘରେ ତାର୍ କନିଆ ବୋଲବି ଯେ, ତାର୍ ନାଁଟା କହେବୁ କାଁ? ତାର୍ ନାଁଟା କହ। ବହୁଟିନି ଘରକେ ଯିବି, ଆଟର, ଆଟର ଯିବି, ଭଟା ତାର୍ ଘିଚି ଆମେ ଭଟାକେ। ତାର୍ ନାଁଟା କହ। ଏ ବା, କୁଚନ, ଇ କୁଚନ ବସି ଯେ। କୁଚନ, କହେ ଗୋ। ଯଦି ହେତକି ଜାନିଥିତି ବେଲେ ତ ମୁଇଁ ନିଜେ ଯାଇଥିତି। ଇଏ ମା ନା ଗା। କିଛି ନା ଗା ନାଇଁ ଜାନି। କିଛି ନି ଜାନି। ତାର୍ ଗୁଣ ବି ଟିକେ ନାଇଁ ଜାନି। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆହା, କହ, କହ। ଆରେ ରାନୀ ରେ, ଆଜି ଭେଟିଛେ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଆର୍ ସପନ ସୁରେ ଶୋଇଲା ବେଲା ଗୋ, ଜନେ ଚୁରେଇ ନେଲା ମୋର୍ ମନ। ସପନ ସୁରେ ଶୋଇଲା ବେଲା ଗୋ, ଜନେ ଚୁରେଇ ନେଲା ମୋର୍ ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ହେ କି ସଜନୀ, ଆଗୋ ସପନ ରାନୀ ମୋର ସପନ ଆଏଲା, ଦୂତୀ ବସଲା ମୋର ମଝାର କୂଲେ। ମାଗୋ, ମାଗୋ, ଭାଇ ଗୋ। ଦେଖଲୁ? ଏ କାରୁ ମୁହାଁ ଦେଖଲୁ କାଁ ପିଲାର କଥା? ତୋର ବୁଆ ଥୁତନା ଦେଖଉଛେ। ହେ ବୋ ବଏଲା ଆର୍ ବସନି ଯେନ୍ତା ଧରିକିରି କୁଟି ଦଉଛେ ନ। ତମକୁ ବସ ବଇନି। ଆସ ଗୋ ଦୂତୀ, ମୋର କୂଲେ ବସ ବଇନି। କାଁ ବଇନୁ କହ ତ? ସେ ମୋର ସପନର ରାନୀ ମୋର ସପନେ ଆଇଲେ ଆର୍ ବସଲେ ବଇନି। ଏ ହେ, ମୁଇଁ ଯେ ଆଗ ଦୂତୀ ମୋର କୂଲେ ଖା ବସ ବଏଲ ବୋଲି ମୁଇଁ କାଣା କାଣା କହବା କାଁ ସେ ଛୁଆ। ଆଡ଼ ଭଏଁରି। ହେଥିର୍ ଲାଗି କହେସନ୍ ଲୋକ୍ ବୁଢ଼ା ବୁଢ଼ୀ ହେଲେ ଶ୍ୱଶୁର ବି ନି ରହେ ବୋଲି। ନାଇଁ ଶୋବାର ବି ନା ଗୋ ଦଦା। ବାବୁରେ, ସେ ଆମ ନବଜାତ ଶିଶୁପୁତ୍ର, ତାଙ୍କର ଉତ୍ସବରେ ଆମେ ଆସିଥିବାରୁ ସେଇ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘଡ଼େଇ ରଖିଥାନ୍ତୁ ଆନନ୍ଦ ହେବା। ସେଇ ରାଧାକୃଷ୍ଣଙ୍କର ଆଶୀର୍ବାଦ ସଦା ସର୍ବଦା ଥାଉ ଆନନ୍ଦ ହେବା। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘ ନିଅନ୍ତୁ ଆନନ୍ଦ ହେବା। ମାତା ପିତାଙ୍କର ଯଶ ରଖ ଆନନ୍ଦ ହେବା। ଆଉ ଏକ ବାର ସଜନୀ ଗୋ, ଆଗୋ ସପନ ରାନୀ ମୋର ସପନ ଆଲା, ଦୂତୀ ବସଲା ମୋର ମଝାର କୁଲେ। ଏ ମା, ତୁଇ କେନ୍ତା କରି ଆର୍ ସେ କେନ୍ତା କଲା? କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଜୁଡ଼େ ଦେଲା ଗାଲେ। ଏ ମା! କେତେ କଥାବାର୍ତ୍ତା, କେତେ କଥାବାର୍ତ୍ତା ପରେ। କଥାବାର୍ତ୍ତା କହେସି। ଏ, ତାକେ ଦେଖ। ଆଗୋ ଦୂତୀ, ଇଟା ମୋର ସପନର କଥା। ଓ, ତୁଇ ତ ଯେନ୍ ହିସାବରେ କହୁଛୁ ଗୋ ବା, ସତ୍ ବୋଲବେ ଜନେ ଶୁନଲେ। ଏ ତାର ହସିନେ ଝରୁଥାଏ, ଆର୍ ମହୁ କି ମିଠା ଯେ, ସେଟା ଜନା ନେଇ ପଡୁଥାଏ ଧନ। ଏ ମା। ଏନ୍ତା ହସି ହସୁଥନ୍ କାଁ ଗୋ ଭିତରେ ଭିତରେ, ମହୁ କି ମିଠା ଯେ ଜନା ନେଇ ପଡୁଥାଏ। ହସିଟେ ହସିଥିବା ଯେ ତୁଇ ସେ କଥାକେ ପ୍ରଶଂସା କରସୁ ପାଞ୍ଚ ଲୁକେ। ହଏ ଗୋ ବୁଆ। ଏଁ? ହସି ତ ହଉଛେ ଗୁଟେ ପ୍ରକାର ହସି। ଗୁଟେ ପ୍ରକାର କେନ୍ତା କରି? ତୁଇ କାଁ ଜାନିଛୁ? ଆମର ମାଇକିନା ମାନେ ଯେ ଯାର ଉପରକେ ଅତିରୁ ଅତି ଖୁସ ହେଇଗଲେ, ହଁ, ହଁ। ଗୁଟେ ପ୍ରକାର ହସି ହଉଛେ ନା ଗୋ। କେନ୍ତା ହସି ବସି, କେନ୍ତା କରି ହସୁ ଜାନିଛୁ? କେନ୍ତା କରି? ମାକର ବୁଢ଼ୀ ଟକର ହସୁଛେ। ଦେଖ ଗୋ, ମୁଇଁ ଆର୍ ଧାଙ୍ଗରି ଅଛେ ଆଉ। ପିଲା କାଁ ବୋଲଛେ, ଗୁଟେ ପ୍ରକାର ହସି ବୋଲଛେ। ହଏ, ହଏ। ତିନ୍ ପ୍ରକାରିଆ ହସି ଅଛେ। ତିନ୍ ପ୍ରକାର? ହସି ବି ତିନ୍ ପ୍ରକାର ଅଛେ? ହଁ ପିଲା। କେନ୍ତା କେନ୍ତାଟା? ବୁଢ଼ୀ ମାନଙ୍କରଟା ଗୁଟେ, ମାଝି ମାନଙ୍କରଟା ଗୁଟେ, ଗୁଟେ। ଆହା, 15-16 ବର୍ଷିଆଟା ଗୁଟେ। ଟୁକଲି ବଲବୁ? ହଁ, ଟୁକଲି। ଟୁକଲି କାଁ? ଟୁକଲି ବଲା ଟୁକଲି ବୋଲଛେ। ହଁ, ଟୁକଲି। ହଁ, ଯେ ଜାନିଛୁ ସବୁ ହସୁ ତୁଇ। ଖର୍ଚା। ବତା ତ ଟିକେ। ବତାମି। ଆର୍ ନାଇଁ ବତାଲୁ ବେଲେ ଧରିକିରି କୁଟି ଦେମି ନ। ଯଦି ନାଇଁ ହେଲା ବେଲେ ମୁଇଁ ଫେର୍ ନା ହେଲେ। ଏ ମା ଗୋ। ମା ଗୋ, ତତେ ବେଲେ ମୁଇଁ ଡରସି। ହଁ, ବତା ତ। ପହେଲା ଆଗ ବୁଢ଼ୀ ଠାନୁ ଆଗ ଷ୍ଟାର୍ଟିଂ କରମି ନାଇଁ ପିଲା। ମା ଗୋ। ଦେଖ ଗୋ, ୟୁଟ୍ୟୁବ ବାଲିଆ ଦେଖ, ତମେ ଜାନୁଥିବ ୟୁଟ୍ୟୁବ ବାଲି ମାନେ। ଇଟା କାଏଁ ହସି ପିଲା? ଇଟା ହଉଛେ ବୁଢ଼ୀ ହସି। ବୁଢ଼ୀ ହସି। ଗୁଟା ଉତିରଲା କି ନାଇଁ? ନାଇଁ, ନାଇଁ, ଏ ମା, ଏ ମା ବସି। ମା ବୋଲୁଛେ। ମାମୁ, ମାମୁ, ଉତରିଛେ, ଉତରିଛେ। ହଁ। ମାଝି ହସି କେନ୍ତାଟା ଜାନଛୁ? କେନ୍ତା କରି? କରବେ ରେ ମା। ବୋଲା, ଅଚିନ୍ତା ଛାଡ଼ବେ, କାହାକେ ଭୟ ନାଇଁ ବୋ। ହଁ, ହଁ। ହଁ, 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 ବତା। ଆର୍ ତାର ଫେର୍ ଟୁକଲି ହସି। ଟୁକଲି ହସି। ହଁ। କେନ୍ତା ହସି ଜାନଛୁ? କେନ୍ତା କରି? ଥୁତନାକେ ଫାଲେକେ କେରେଇ ଦେବେ ରେ ମା। କେନ୍ତା କରି? ଆର୍ ଥୁତନାକେ ଜାକି ଦେବେ ସେଟା। କପଡ଼ା। କପଡ଼ା। ହଁ। ଆର୍ ଅତିରୁ ଅତି ଖୁସ୍ ହେଇ ଗଲେ। ଟୁକେଲ କେ ଟୁକେଲ ଅଛନ୍। ହଁ। ତୁଇ ଟୁକେଲ, ମୁଇଁ ଟୁକେଲ, ସେ, ହଁ। ଆଇ, ଆଇ। ମତେ ଟୁକେଲ ବୋଲ। ନେ, ନେ, କହୁଛେ ତୁଇ ଟୁକେଲ ଟେ ହେଇଥିଲେ ବୋଲୁଛେ। ହଁ, ହଁ, ହେନ୍ତା ବୋଲ। ଯଦି ଅଛୁ ବୋଲା ସେ ଟାଇମରେ ହସା ତ। ହଁ। ବତା ତ। ବାବୁରେ, ତମର ଦୁହି ଲୋକ କାହାରିର ହସି ବି ନାଇଁ ହସି। ହଁ, ହଁ। ଏନ୍ତା ହସି ହସୁଥନ୍ ଯେ ତାକର ଦାଁତ ନି ଦିଶୁଥାଏ, ଜାନଛ? ଦାଁତ ନି ଦିଶଲା ବୋଲେ କେନ୍ତା କରି ହସିଥିବା ଜାନଛୁ? କେନ୍ତା କରି? ହେନ୍ତା କରି ବି ନୁହେଁ ସେ ଭକୁଆ, ଖାଲି ଟିକେ ଯା ମୁସ୍କୁରେଇ ଦେଲେ। ହେନ୍ତା କରି। ଦୂତୀ ଗୋ, ଆର୍ ଗୁଟେ କଥା କାଣା? ଆଗ ଏନ୍ତା ଶାଢ଼ୀ ଗୁଟେ ଆର୍ ପିନ୍ଧିଥିଲା ଧନ, ତା ତ ଦିଘା ଯାଉଥାଏ ରଚି। ଆର୍ ଦେଖିଦେଲା ବେଲୁ, ହୋଏ ଗୋ ଦୂତୀ, କାମର ଜୀବନ ହେଉଥାଏ କସି। ଓ ମା ଗୋ, ଏଡ଼କି ଟିକେ ବଲବୁ, ଗୁଡ଼ନୁ ମୁଡ଼କେ ନିଧା କରିଛେ, ଦେଖ ତ। ନାଇଁ, ନାଇଁ, ଶାଢ଼ୀ ଗୁଟେ ଏନ୍ତାଟା ପିନ୍ଧିଥନ୍ ଯେ ତାକର ଦିହି ମୁଡ଼କେ ପୁରା ମ୍ୟାଚିଂ ହେଇଯାଉଥାଏ। ବେଲେ ଏନ୍ତା ଶାଢ଼ୀ ବାଲା ମୋର। ହେନ୍ତାଟା ନୁହେଁ ସେ। ଜାଲି ବାଲା ଶାଢ଼ୀ ପିନ୍ଧିଥିଲା। ମା ଗୋ, ଜାଲି ବାଲା। ଆଗ ସେ ମେଟ୍ ଶାଢ଼ୀ, ମେଟ୍ ଶାଢ଼ୀ କା ନେଟ୍। ଆଗ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତା ତ ଦିଘା ଯାଉଥାଏ ରଚି। ଦେଖିଦେଲା ବେଲୁ, ହୋଏ ଗୋ ଦୂତୀ, କାମର ଜୀବନ ହେଉଥାଏ କସି। ବିପିନ ବୋଲୁଛେ ନାଇଁ ପାରେ ତାକେ, ମୁଇଁ ତା କାନ୍ଦୁଥିମି ରାତି ଦିନ। ବିପିନ ବୋଲୁଛେ ନାଇଁ ପାରେ ତାକେ, ମୁଇଁ ତା କାନ୍ଦୁଥିମି ରାତି ଦିନ। ଆରେ ଦୂତୀ ଗୋ ଆଜି ଭେଟିଛେ ସପନ, ରାନୀ ରେ ଆଜି ଭେଟିଛେ ସପନ। ହଇ କି ସଜନୀ, ସେହି ମୋର ଚନ୍ଦ୍ରବଦନୀ, ସେହି ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖିଲା ବେଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ କହୁଛେ, ମୋର ମାଇକେ ଘାଁ ହାନି ଦେବ ଯୋ। ଏ, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ। ମୁଇଁ ଯେ କାଁ କଥା କହେବା ରେ? ଆର୍ କାଁ କଥା କହେବା ଲାଗି ଡାକିମି ଗୋ ଏତ୍କି ରାତି ତମକୁ? ଛି, ଛି, ଛି। ମୋର କାଣା ଅସୁବିଧା ଅଛେ ଆର୍ କହ। କିଛି ନାଇଁ, ଧନ ଦର୍ପ, ଘର ଦ୍ୱାର, ଗାଡ଼ି ମଟର, ମୋର କାଣା ଅଭାବ? ହଁ। ଖାଲି ତୁମେ ମୋର ମାଇକେ ଯ, ପିଲାକେ ଜର ହଉଛେ, ଟିକେ ଦେଖିକିରି ଆସବ ବୋଲବ। ଏ ମା, ଆର୍ ଯଦି ପଚରେ ଦେବା କାଁ ଜର ଆନୁଛେ ବୋଇଲେ? ମ୍ୟାଲେରିଆ ହେଇଯାଇଥିଲା ବୋଲବ। ହଏ, ହେମଲେଇ ବୋଲଥୁ ଯା। ପିଲା ହେବା କି ନାଇଁ ଯେ କିଏ ଜାନେ ବୋଲମି ନି। କାଣା? ପିଲା ହେବା କି ନାଇଁ ଯେ କିଏ ଜାନେ, ସରି ବି ଯାଇପାରେ ବୋଲମି। ନେ, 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 ଉପରକେ ପଲେଇ ଯିବା କାଁ ବୋଲମି ନା ଗୋ। ହଁ, ହେନ୍ତା କହୁଛ। ତାହେଲେ ଯ। ହଏ ଗୋ। ଏଁ? ଯ, ଯ, କେନ୍ତା ବତାସୁ? କାଁ ହେଲା ଯେ? ମୁଇଁ ନାଇଁ ଯାଇପାରେ। କେନ୍ତା ଯାଇ ନାଇଁ ପାର? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ ଛାଡ଼ିଦେଲ? କେଭନୁ ବଏଲେ ହେଇଗଲାନ 6 ମାସ ଖଣ୍ଡେ। ଏ ବା! ଏଁ? 6 ମାସ ହେଇଗଲାନ ପିଲା। ହଁ, ହଁ। ଆର୍ ମୁଇଁ ନାଇଁ ଜାନି କେନ୍ତା। ଓଏ, ହେଟା କାଣା? ଯଦି କେ 6 ମାସ ହେଇଗଲାନ ବୋଲେ ଆର୍ ମାସେ ଅଛେ, ତେନ ପିଠା ମରା ଖୋଇଯିମା। ତୋର ବୁଆ ଥୁତନା ଖୋଇଯିମା। ମୋର କାମ ଧନ୍ଦା ଛାଡ଼ବାର ବାଦ 6 ମାସ ହେଲାନ। ଦୁତିର କାମ ଧନ୍ଦା ଛାଡ଼ବାର 6 ମାସ ହେଲାନ। ଓ, ମୁଇଁ କେ ଦୁତି କେ 6 ମାସ ହେଲାନ। ହେଲା କଥାବାର୍ତ୍ତା। ଯେ ସଜନୀ, 6 ମାସ ହୋ କି ବର୍ଷେ ହୋ, ସେ କଥା ଛାଡ଼। ଆଜି ଦିନେ ବାଗର ଯ ଆର୍ କେଭେ ନି ଯିବ। ଓଏ ଗୋ, ଏଁ? ତୁଇ ବି ହେ ପିଲାର କଥା ମାନୁଛୁ ଆର୍ ହେ ପିଲାର ପଟେ ପଡ଼ିଛୁ, ହେଲା? ମୁଇଁ ତାର ପଟେ କେନ୍ତା ପଡ଼ିଛେ? ଇ ମୋର ପଟେ ପଡ଼ିଛେ। ଓ, ହେନ୍ତା କା? ହଁ। ଯାଇତି ବି, ହଁ। ଇ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇକେ ନି କହବାର୍ କାହେ କହମା? ନି, ମାଇକେ ମାଇ ନି ବୋଲମୁ। କୁନିଆକେ କୁନିଆ ନି ବୋଲମୁ। ତୋର ବୁଆ ଛୁତରା ବୋଲବୁ, ହେଟା କଥା ପଡ଼ିଛେ। ହେଁ? କିଏ କାର ମାଇ ଲାଗି ମରି ଯିବି, ହଜି ଯିବି। ଆରେ ଯେ ହୋ ନି ହୋ, ସେଟା ମୋର କାଣା ମତଲବ ଅଛେ, ମୁଇଁ ହେନ୍ତା ହଉଛେ। ନେ, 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 ମାଇ ବୋଲୁଛ, ଚଲବା କାଁ? ମାଇ ବୋଲୁଛେ କେନ୍ତା ନି ଚଲି? କେନ୍ତା କରି ଚଲବା କହ? ଆମର ଆଡ଼େ ଚଲଲା ନ। ଇ ତୁମର ତରଭା ବ୍ଲକରେ? ହଁ। କି ସୋନପୁର ଡିଷ୍ଟ୍ରିକ୍ଟରେ? ନାଇଁ, ନାଇଁ, ହେନ୍ତା ନୁହେଁ ସେ। ହେଁ? ଆମର ଗୋପପୁର ଆଡ଼େ ଟିକେ ଟିକେ ଇଟା ଚଲଉଛେ ନି କି ନି? ଏ ମା। ହଏ ଗୋ। ହଁ, କହ। କାଳିଆ ଯୋଜନା ଯେନ୍ ଚାଲିଛେ, ହଁ। ସେନ୍ତା ଚଲୁଛେ। ଓ, ଚଲୁଛେ, ଚଲୁଛେ। ଆର୍ ବନ୍ଦ ନାଇଁ ହେଇଗଲାନ କାଲିଆ ଯୋଜନା? କେନ୍ତା? ଆଁ? ଧୋକା ଧୋକା ଏଥର ସୁଭଦ୍ରା ଯୋଜନା। ସୁଭଦ୍ରା ବୋଲତେ ଦେଖ ତ। ସୁଭଦ୍ରା। ହଁ, ସୁଭଦ୍ରା ଯୋଜନା। ସୁଭଦ୍ରା ଯୋଜନା ଚଲଲା। ଚଲଲା। ସେଟା ଏଥର ବିଜେପି ସରକାର ହେଲା ଯେ। ହେଲା, ହେଲା। ସେଟା ବିଜେଡି ସରକାର ଥିଲା ଯେ କାଳିଆ ଯୋଜନା ପାଉଥିଲେ। ହଁ। ଏଁ? ଆର୍ ଆମର୍ ଯୋଜନାଟା କାଏଁ ନି ଚଲୁଛେ? କାଁ ଯୋଜନା ତୁମର? ଏ, ମୁଇଁ ଗୁଟେ ଯୋଜନା ବାହାର କରାନି ନ। କାଁ ଯୋଜନା, କାଁ ଯୋଜନା? ବଲଭଦ୍ରିଆ ଯୋଜନା। ତୋର ବୁଆ ଥୁତନା ଯୋଜନିଆ। ହେଁ? ନି ହେଲା କଥାବାର୍ତ୍ତା, ଇତାର ପଏଣ୍ଟରେ ନି ପଡ଼ ତୁଇ। ଯେ ଶୁନ ତ, ସେ କଥା ଛାଡ଼। ତମେ କଲେ କଲେ ଯିବ ଗୋ, ଆର୍ କଲେ କଲେ କହିଦେବ। ହଏ ଗୋ, ଚଲ। କିଏ ଶୁନିବ? 5000 ଲେଖା। ତୁଇ ତୁମ ପାର ଗୋ, ଲିଲା ନେ କଥା ହଉଛେ ବୁଆ। ମା ଗୋ, ସବୁ ଥି ଫିକି ହେଇ ମରସି। ଯେ ସଜନୀ, ତୁମେ ଖାଇଛ? ଆଇନ ଦେବ। ନାଇଁ, ନାଇଁ, ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଁ ହେଲା ଯେ? ହଏ ଗୋ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ କଥାଟେ, ଅଏନ କଥାଟେ, ସୁନ୍ଦର କଥାଟେ କହେତ। ହେ ଟାର୍ଗେଟ ର ଛୁଆ କୃଷ୍ଣଟେ ଆଇଥିଲା, ପିଚୁ କୃଷ୍ଣଟେ ରେ, ଅଏନ ଅଏନ କଥା, ଡୋଲ ଡୋଲ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ, ଚୁଲମୁଡ଼ା କଥା ପକାତେ। ନି ମୋର ମାଇ ଲାଗି ଭରି ଯିବି, ହଜି ଯିବି, ବୁଡ଼ି ମରମି, ଉଚକି ହେମି। ଇ କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରେ, ଇ ନର ମୁଷ ମାନେ ଟାର୍ଗେଟ ଡର ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ହେଟା ଶିକ୍ଷା ଲାଭ କରବେ। ହେଟା ଶିକ୍ଷା ଲାଭ କରବେ ବସ୍। ହଏ ଗୋ, ଆରେ ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। କାଇଛା ଗିନି? ହେଟା ହେଲା ବଜାଲା ତମ ନିନି ଗିନି କାଁ? ଆଁ? ହେଲା ବର୍ଷା ତ ଆଜି ବିନା ମେଘର ବର୍ଷା ବର୍ଷୁଛେ। ବେଶ, ହେଟା ହେଲା ବିନା ମେଘର ବର୍ଷା। ଠକେଇ, ଠକେଇ କଥା ମାନେ କହୁଛୁ ଗୋ। ମୁଇଁ ଜୁଖି ନାପିକିରି କହେସି। ଆରେ ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଆରେ ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର କଥା ମାନି ଦୁତି ଯିବ ରାଧାରପୁର, ବାପ ପିରିତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୁତି ଯିବ ରାଧାରପୁର, ବାପ ପିରିତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଆରେ ଝଲ କରୁଛେ ଯମୁନାର ପାନି ମୋର ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୁତି ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ମାଇ ଭଞ୍ଜା ନାଇଁ ଚଲେ ବୋଲଛ। ଯୁଗେ ଯୁଗେ ତିରି ପୁରୁଷ ନେଇ ଅବତାର ଗୋ। ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ତୁମେ କର ଗୋ ବିଚାର। ନାଇଁ, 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 ଭୁଲି ତ ନାଇଁ ହୁଏ। ଆମେ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହେଇଛୁଁ, କେନ୍ତା କରି ମୁଇଁ ଭୁଲି ପାରମି? ସତ୍ କଥା। ଆରେ ତ୍ରେତୟାରେ ବର ଦେଇଥିନି ହନୁମାନ ପୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ଗୋ? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଏ ମା। ଆରେ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଯାଇଛେ। ଆର୍ କାଁ ସେ ବଲମି? ଆମେ ନାଇଁ ଶୁଣୁ ଏଛେନ୍। ହଏ, ତୋତେ ଇନକେ ଶୁଇଆ ବନି ଥୁତନା। କାଁ ସେ ସ୍ୱାମୀ ବୋଲଛୁ? ପିଲାର ସାଙ୍ଗେ ଆମେ ଦୁହି ଲୁକ ପରା ପତି ଆର୍ ପତ୍ନୀ। ହେଟା ତ୍ରେତୟା ଯୁଗେ ହେଇଥିନା। ଇହେଦେ କେଁ? ମୁଇଁ ଇହେଦେ ବୋଲିକିରି ଦେଖ ତ, I love you ବୋଲି ଦେଇଥିଲି। ଆୟ, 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 ଆୟ। ମା'କେ ଦେଖୁଛୁ। ସଜନୀ, ତ୍ରେତୟା ଯୁଗେ ତୁମେ ଅଶ୍ୱମେଧ ଯଜ୍ଞ କଲା ବେଳକେ ରାମଚନ୍ଦ୍ର ସୁବର୍ଣ୍ଣ ଆଣିକିରି ସୁବର୍ଣ୍ଣ ପିତୁଲା ନିର୍ମାଣ କରିଥିଲେ। ତାହାକୁ ଜୀବନ୍ୟାସ ଦେଇକରି ତାର ନାଁ ଦେଲେ ସୁବର୍ଣ୍ଣ ସୀତା। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଲେ ଆର୍ ସେଇ ଅଶ୍ୱମେଧ ଯଜ୍ଞକେ ଶେଷ କରିଛନ୍। ଯେ ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ନେବ, ରାଧା କୃଷ୍ଣଙ୍କର ସେବା କରି କରି ଏନ୍ତା କରି ତମର ଦିନ ଯିବା ବୋଇଲେ। ଏ ମା, ଖାଲି ସେବା କରିଥିମି, ରନ୍ଧା ବଢା, ଖର୍ସି ଝଗଡ଼ା, ପକା ପକି ଆର୍ କିଛି ନାଇଁ। କିଛି ନାଇଁ, ନାଇଁ ତ ପାର। ଭାତ ରାନ୍ଧଲେ ଫିର ଛାଡ଼େ ନି, କେତେବେଲେ ପେଚ କରୁଥିସି। ଦାଲ ତୁନତୁନା ରାନ୍ଧଲେ ବେଲେ ନୁନ୍ ନି ଲଗନ୍। କେଭେ ନି। ଆମେ କାମ କରି ଯିମି ତୋରଟା ବୋଲଛେ। ହଏ। ଡଲା ଦେଖିଲୁ ନ? ପିଲା ଘର ବନେ କାଟା ମୁଁ ରଖିଛନ୍ ଗାଁ ଗୋ। ବେଟା ଡଲା ଜାନିଛୁ। ଏ ମା, କେଡ଼େଟା। ସେ ଖଇ ଯେନ୍ କେଲାସନ୍ ଡଲା ଏଡ଼କିଟା। ଓ, ଜୁହାର ପ୍ରଭୁ। ବୁହିଲା ସରାରେ ଉଠି ନି ପାରୋ ନି କିନି। ଚୁତା ଚୁତା କରି। ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର ଗୋ, ଅଶ୍ୱମେଧ ଯଜ୍ଞ କଲା ଖାଇ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ଖାଇ କନିଆ ବର। ଗୀତେ ଲେଖେ ଭାଗବତ ଜାନି ମୋର ଦୂତୀ ନଦୀ। ଆର୍ ଗରିଆ ରୂପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନଦୀ। ଆର୍ ଗରିଆ ରୂପରେ ବାଜି ଗଲା ଗିନି। ହେ କି ସଜନୀ? ହେ କି କଳା କାହ୍ନୁ? ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁଁ। ତୁମେ କେନ୍ କଥା ଲାଗି ଚିନ୍ତା କରୁଛ ରାଧାରପୁରକେ ନାଇଁ ଯା ବୋଲିକରି? ଏ ମା, ଚିନ୍ତା ପରେ ନାଇଁ କରେ ଗୋ, ଦେଖ ତ। କାଣା କେ ଚିନ୍ତା କରୁଛ ସେ? ହାଁ? କାଣା କେ? ମାମୁଁ, ସେ କେବେ କେବେ କାଁ କାଁ ଅବତାର ନେଇଛନ୍ ସେ କଥା ଛାଡ଼। ସେ ପୂର୍ବର କଥା ପୂର୍ବେ ଗଲା। ଏସୁରର କଥା ସୁର କର। କାଁ ହେଲା? କାଁ ହେଲା ବସି ମାମୁଁ, ଦେଖ ଗୋ। କାଁଥି ଲାଗି କଥା ପଡ଼ିଛି ଜାନିଛୁ? ସବୁ ଠାନେ ପରେ ଗୋ କଥା ପଡ଼ିଗଲା ନ ଜାନିଛୁ? ସବୁ ଠାନେ? ହେଁ, ଆମର ଆଗ ସବୁ ଠାନେ କଥା ପଡ଼ଲେ ଆମର କାଁ ଯାଏ? ତୁମର କିଛି ନାଇଁ? ନାଇଁ। ତୁମର କଥା ପଡ଼ିଛେ। ମୋର କଥା କାଣା ପଡ଼ିଛେ? କାଣା ପଡ଼ିଛେ କହେମି? ହଁ। ମାମୁଁ ଗେ, ଆଗ ନୀଲମଣି, ହେ ନୀଲମାଧଇ ଗୋ, ଇ କଳା କାହ୍ନୁ ନୀଳମାଧଇ। ଆରେ ମା, ହଁ। ଆର୍ ହେଇଥିତି କାଁ ରେ କାଲ ମୁଆଁ ଏହେଦେ? ମୁଇଁ ହେଲେ ହେଇଥିଲି ନ। ତୁଇ ହେଇଥିତୁ, ମୁଇଁ ଆର୍ ହେଇଥିତି କାଁ? ଜାନି ବୁଝି କରି ଦୁତିକେ ନି ଚମକାବୁ। ଆର୍ ସେଦିନ କେନ୍ତା ସେ 3 କୁଇଣ୍ଟାଲ ବଇସେ ବୋଲଛେ? 9 କୁଇଣ୍ଟାଲ ଉଠଉଥିନି, ବଲ ବୟସ ଥିଲା, ଖାଉଥିନି, ପିଉଥିନି, ହେତେ ତ ଥିର୍ ପାନ୍ ବି ଆର୍ ନାଇଁ ସୁହାବାର ଜାନିଛୁ। ମତେ ମାରି ବଇଥିଲା ନ। ମତେ ଧୀରେ ଧୀରେ ଟିକେ ନେବୁ ତ ମାମୁଁ? ହଁ, ହଁ, ନାଇଁ, ତମକୁ ଧୀରେ ଧୀରେ ନେବା, ହେଲା, କହ। ମାମୁଁ ଗେ, ଆଗ ନୀଲମଣି, ହେ ନୀଲମାଧଇ ଗୋ, ଇ କଳା କାହ୍ନୁ ନୀଳମାଧଇ। ମାମୁଁ ଗେ, ଆଗ ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ଏ ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ପିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମେ ମୁଇଁ, ଆର୍ ବିପିନ ବୋଲୁଛେ ଶୁନମେ ମୁଇଁ ଗୋ, ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ବାବୁ ଗୋ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲା ବଏଲେ। ହଁ। କୃଷ୍ଣଚନ୍ଦ୍ର ଭଗବାନ ବୋଲମି, ଆର୍ ମୁଇଁ ବି ଯିମି ରାଧାକେ ବୁଝେଇ ସୁଝେଇକିରି କହେମି। ତେଙ୍କ ମାମୁ। ହଁ, ବୋଲ ମୋର ଭାଞ୍ଜି। ବାବୁ, ଆମେ ଦୂତୀକେ ଡାକିଛୁ କାଁ ବୋଲି? ରାଧାର ପୁରକେ ଯିବାର ଲାଗି। ରାଧାକେ କାଁ ବୋଲସୁ କାଣା ନାଇଁ, ସେଟା ତୁମର ଯାଏ ଆସ କାଣା ଅଛେ? କିଛି ନାଇଁ ଯା। ନାଇଁ ଯାଏ। ଦେଖ ମାମୁ, ମୋର ପୁରା କିଛି ନାଇଁ ଯା। ଆଗୋ, ତମେ କାମ କରବାର ଲାଗି ଡାକିଛୁ ତମକୁ। ହଁ। ତମେ କାମ କରି ଯାଅ। ହଏ, କାମ କରବାର ଲାଗି ଡାକିଛୁ, ତୁଇ ଜାଣା ବେଲା ତାଣା କରତି ନାଇଁ? ଜାଣା ବେଲେ ତାଣା ବେଲେ ତମେ ହେନ୍ତା ନି ଭାବ। ବାବୁ, କଥା ଥି ଅଛେ, ପୁଟକି ମେ ହାଜିରି ଚୁଟକି କଥା, ଛାତି ନେ ଗୋଟେ ଗୋଟେ ବେଲ, ଇ ଦୂତୀ ପୁଟକିକେ ବିଶ୍ୱାସ ନି କରେ ପିଲା ଜିଇଁଥିବାର ତକ୍ କାଲ। ବାସି ଭାତେ ମୂଷା ମାରା ଦେଇଦେବା ସନି ପୋ। ହଁ, ହଁ। କଥା କହୁଛେ। ବାବୁରେ, ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ, ଖେଳରେ ଖେଳିଲା କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବଣପତ୍ରେ ଲୁଚେ। ଆହା ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଳି, ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ଖେଳ ଅର୍ଥ ଖେଳିବା, ସିନ୍ଧୁ ମାନେ ହେଲା ଯେ ସମୁଦ୍ର। ଦୂତୀ ସମୁଦ୍ରର ପାନିକେ ଯାଇକିରି ଟୁଲୁ ମୋଟର ବସଉଛନ୍ ଯେ କେତେବେଲେ କେ ଶୁଖାବେ ବୋ? ଟୁଲୁ ପୁଡ଼ି ଯିବା। ହେଁ? ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ର ଲୁଚେ। ରବି ମାନେ ହେଲେ ଯେ ସୂର୍ଯ୍ୟ। ସୂର୍ଯ୍ୟ ଉଦଲା ବେଲକେ ଦୂତୀ ବରପତରଟେ ଛିଡ଼ଉଛନ୍ ରେ ସୂର୍ଯ୍ୟ ରହିଯା ବୋଲଛନ୍। ଟୁଡ଼ା ପାନ୍ ଚାପି ଆଲାନ, ଦୂତୀ କୁମୁନା ବସଉଛନ୍। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ର ଲୁଚେ, ପାଦରେ ନାପିଲା କି ବ୍ରହ୍ମାଣ୍ଡ ହୁଏ କଳି। ଏଡ଼େ ପୃଥିବୀ ସଂସାରକେ ଚାଲି ଚାଲିକିରି ସରେଇ ଦେମି ବୋଲଛନ୍। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ଚାଟି ବୋଲଛେ ମୁଇଁ ପର୍ବତକେ ଟେକିକିରି ଫିକି ଦେମି ବୋଲଛେ, ଦେଖ ତ ଆଶା। ଏଁ? କାହିଁ ଚାଟି, କାହିଁ ପର୍ବତ, କାହିଁ ଦୂତୀ, କାହିଁ କୃଷ୍ଣ, କାହିଁ ବୁଢ଼ୀ ମାଝି, କାହିଁ ଠେଙ୍ଗୁଆ ପିଲା। ଏ ହେ! ହିସାବ ବିଗିଡ଼ି ଯିବା। ସୁତରେ ଯ ତ ଯ। ଠେଙ୍ଗୁଆ ପିଲାର କଥା ଶୁନଲୁ? ହାଁ? କାଁ କରି ଅଧରାତିରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟୋଁଟ ଶୁଖିଯିବା, ବୁଢ଼ୀ ମରବା, ଉଚକି ହେବା, କେନେ କାଣା ହେବା, ନିଦା ବଦନାମ ତାର ମା ବୁଆର କିହେ ନେଇ ପିଲାର ବୋଲିକିରି ତାର ଘରକେ ଅଧରାତିରେ ବୁଢ଼ୀ ମାଝିଟେ ଧାଇଁ ଆସନି ଯେ ମତେ କେତେ ପ୍ରକାରେ ବାଉନୁଛେ ଦେଖ ତମେ। ଦେଖ, ନାଇଁ କହେମି କାଁ, ମୁଇଁ ତମକୁ ଡାକିଛେ ରାଧାପୁରକେ ଯିବା ବୋଲିକିରି। ନାଇଁ, ତମର ମାଇକେ କାଁ ହେଲା, ଇଏ ମାଇ ବସ, କାଁ ହେଲା, ଇଏ ଭଲ ପାଉଛ, ଏଟା କେ ନୀତି ନିୟମ କାଁ? କହେମି ନାଇଁ କାଁ କହ? କାଇଁ କହେବୁ କାଁ? କହେମି ନାଇଁ। କାଇଁ କହେବୁ? ନାଇଁ କହେମି। ମୋର ମା ବାବା ନି କହବାର ତୁଇ କରି କହେବୁ? ମା ତୋର ମା ବୁଆ କେନେ ଡାକିତି ତ, ମତେ କାଁ ହେଲା ହାଫ୍ ଯାଉଛୁ ମନେ। ହେଁ? ହେଁ? ଦେଖ ତ। ହଉଛେ ଦେଖ ବାବା। ନାଇଁ ହେମି, ହେତି ଲାଗି କଥାରେ କହେସନ୍ ଗୋ ମାମୁ, ଇ ଲୁକେ ବାକେ ଯେନ୍ କହେସନ୍ କଥା ପଦେ ପଦେ ଯେନ୍ ମଝିରେ ମଝିରେ ନାଇଁ ପଡ଼ସି, ହେନ୍ତି ନାଇଁ କଥା ବାହାରେ, ହେତି ଲାଗି କଥାରେ କହେସନ୍। ଅତି ଅତି ଡେଙ୍ଗା ଲୁକୁ ବିଶ୍ୱାସ ନାଇଁ କରବୁ। ହଏ। କାକଟ ଗୁଡ଼ିଆ ମାନକୁ ବିଶ୍ୱାସ ନାଇଁ କରବୁ। ଏ ଦୂତୀ ମଙ୍ଗର କେଛ ଗୁଡ଼ି ମଙ୍ଗକୁ ବିଶ୍ୱାସ କରବୁ, କେଛ ଅଛେ ଗୋଡ଼େ ଗୁଡ଼ି। ଏନ୍ତା ଲୁକୁ ବିଶ୍ୱାସ କଲୁ ବେଲେ, ନିଜର ଖାଇବେ, ନିଜର ପିଇବେ, ନିଜର ଚୁଲିରେ ଗଦେ ପଗେଇ ଦେବେ ଆର୍ ପଲାବେ। ହେତି ଲାଗି କଥାରେ କହେସନ୍ ମାମୁ ଗୋ। ଆଗୋ ଶୁଆ ପଞ୍ଜରୀରେ କଲା କଟେ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆର୍ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ। ତୋତେ କହୁଛେ ପିଲାଟା। ତୋତେ କହୁଛେ, ତୋତେ। ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ। ଆଗୋ ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର। ହେନ୍ତା ଭାବନା ନାଇଁ କରବୁ। ହେତି ଲାଗି କହେସନ୍, ତୋର ଘର ଭନା ବନା ବାହାରା ଝୁଟି, ତୋର ଘର ଭନା ବନା ବାହାରା ଝୁଟି, ଆଗ ଢପା ପଜ ମେଲା, ଆର୍ ବାରି ବାଟୁ ଚୁର ସମି ଗଲାନ, ସିଂହଦ୍ୱାରେ ଦଉଛେ ତାଲା। ବାବୁ, ହାଁ? କଥା ଥି ଅଛେ। ଆରେ ଚୁଆଁର ଭିତରେ ବେଙ୍ଗ ବଲୁଛେ, 6 ମାସ ତାର ଟାକି। ଚୁଆଁର ଭିତରେ ବେଙ୍ଗ ବଲୁଛେ, 6 ମାସ ତାର ଟାକି। ଆର୍ ଇ ଚୁଆଁରୁ ବାହାରଲେ ମୁଇଁ ଗଲା ମାଳେ ହିମାଳୟ ପର୍ବତ କେ ଦେମି ଟେକି। ହେ ଗୋ ମୋର୍ ଫୁତକି ବେଙ୍ଗ, ହେ, ରହ ତ, ରହ ତ। ହେ କୁଆଁର ବେଙ୍ଗ, 6 ମାସ ଅପେକ୍ଷା କର। ମୁଇଁ ବାହାରୁଛେ ଭଟାଇ, ଗଲା ମାସେ ପର୍ବତ କେ ଟେକି ଦେମି ଗଲା ମୁଡ଼ ସେ ବୁଲଛେ। ମାୟାପର ଭାଙ୍ଗଡୁବି ଆଡ଼କେ ଅଛେ, ଅଟା ଖୁଚି ଦେଲେ ପଲେଇ ଯିବା, ସେଟା ରୁବାବ ଦେଖ ତ କେତେ। ଦେଖ ତ ଭାଙ୍ଗଡୁବି ବୋଲଛେ, ହେତି ଲାଗି ପରା କହେନି, ତୋର ଘୋରା ଭରା ମନ ବାହାରା ଝୁଟି, ଆଗ ଢପା ପଜମେଲା, ବାରି ବାଟୁ ଚୁର ସମି ଗଲେନ, ସିଂହଦ୍ୱାରେ ଦଉଛେ ତାଲା। ଇତାର ସବୁ କଥାରେ ଦେଖବୁ, ଖଣ୍ଡେ ଧାନେ 99 ଥାମି ପୁଲ ବାହାରବା। ଖଣ୍ଡେ ଧାନେ 99 ଥାମି ପୁଲ। ଦୁତି ଘର ନୁ ଇଥର ବିହନ ନେବ, ବଢିଆ ହେସି। ମତେ ବୋଲୁଛେ ପୁଟକି ମାଇଝି। ନାଇଁ, ତୁଇ କେଡ଼େଟେ ଅଛୁ ଗୋ ନି ହେଲେ? ଦେଖୁଛୁ, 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 ଦେଖୁଛୁ ଗୋ, ଦେଖୁଛୁ। ଇ ଗାଁ ମାର ଲୋକ ବାକ ଜାନିଥିବେ, ଇ ମୁନୁଷ ବୁଟି ହଉ କି ସୁଟି ହଉ, ଇ ମୁନୁଷ ଜୀବନରେ ଇ ବୁଟି ହଉ କି ସୁଟି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ, କାର ଘରକେ ଭିକ ମାଗି ନାଇଁ ଯାଉ। କୁଟୁମ ପୁଷବାର କାପାସିଟି ଥାଉ, ନାଇଁ କାଁ? ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜ ଦଉଥାଉ, ନାଇଁ ତୋର ମିତା ରଜା ଘର ପିଲା ବଲବୁ, ଏଡ଼କି ଗଣି ବୁଇଛା ବଲବୁ, ଆର୍ ସକାଳ ପାଇଲା ବେଗ ମୁନାଟେ ଧରିକିରି, ଆଗ ନନା ପାନ୍ ଟିକେ ଦେବୁ, ଆଗ ଖୁଡ଼ି ଥି ଟିକେ ଦେବୁ ବଲି ମାଗି ଯାଚିକିରି ଖାଉଥିବୁ। ଅସତ୍ କହେଲା ବଲ। ହଏ, ହଏ, ବନେ କହୁଛ। ବାବୁ, ଆମେ ପରେ ମାଗି ଯାଚିକିରି ଖାଉଛୁ। ହଁ, ଚୁରେଇ ଚୁରାଇକିରି ଖାଉଛୁ ବଲେ ହେଟା ହେବା। ମୁଇଁ ଚୁର୍ ବଲେ କାଣା କି ଦହି ଟିକେ ଦେଖିଲେ ମୋର୍ ଜୀବନ ନି ସହି। ହଏ, ହଏ। ବାବୁ, ଶୁନ୍, ଶୁନ୍। ମନୁଷ୍ ବୁଟି ହଉ କି ସୁଟି ହଉ, କୁଟୁମ ପୁଷବାର କାପାସିଟି ଥାଉ ପରେ। କଥା ଥି ଅଛେ ଗୋ। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ବିଡ଼ି ଠୁଟି ହେଲେ ଗଲା କି ମେହେଜି ବୁଟି ହେଲେ ଗଲା। ଏଡ଼କି ପୁଟକି ମେହେଜିକେ ସମ୍ବଲପୁର ଶୀତଷଷ୍ଠୀ ଦେଖେଇ ନେବୁ। ଆଁ? ଏନ୍ତା ହାତ ଧରିକିରି ଯାଉଥିବୁ। ହେ ଲୁକର ଭିଡ଼େ ଦେଲୁ ହାତ ଛାଡ଼ି ବଏଲେ। ହଁ, ହଁ। ବାବୁରେ, ଆର୍ କେତେ ଡେଙ୍ଗ୍ ହେବା? ଲୋକ୍ ଭିତରେ ଆର୍ ଦେଖବୁ କେଁ? ଇ ତାଇ ତ କହୁଛେ, ତୁଇ ଯଦି 9 ହାତ କାଣା ଡେଙ୍ଗ୍ ହେଇଥିତୁ, ଆର୍ କେତେ କହିତୁ ଯେ କେ ଜାନେ। ମୋଟି ହଉଛେ ମା ପର୍ ରେଡ଼ି ଟେକଉ। ବାବୁରେ, ତାହେଲେ ଯଦି ଘରକେ କହିଦେଲେ ରାଧାରପୁର କେ ଯିବ? ହଁ, କହିଦେଲେ ଯିମି। ଆର୍ ବାଚ୍ଚା ଯଦି ବର୍ଷା ତର୍ଷା ହେବା ନାଇଁ ଯାଇ ପାରଲେ ତୁମର ଠାନେ ରହେମି। ଆମର ଠାନେ ରହେବାର ବ୍ୟବସ୍ଥା ନି କର। ମା ଗୋ। ହଁ, ଭକ୍ କରସନ୍ ଦୁତି ଘରେ। ମତେ ବଏଲା କାଁ ହେଲା ଯେ ମୁଇଁ ଦେଖସି, କରସି। ଆର୍ ରାଧାକେ ବଏଲା ମାମା, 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 ମାମା। ସେଟା ରାଧା ଆମ୍, ଆମ୍ ହେଲେ ତୁଇ ମାମ୍, ମାମ୍ ଗୋ। ବଏଲା ମାମା ବଡ଼ ମା ମୁଇଁ। ହଁ। ହଁ, ମୁଇଁ ବଡ଼ ମା, ହେଲା? ଯେ ବାବୁରେ, ତାହେଲେ କହିଦେମା। କହିଦିଅ। ଏଁ? ତାହେଲେ କହିଦଉଛେଁ ଶୁନ। କହ, କହ। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ଆଗ ବୁଝାଇ କହୁଛି ଶୁଣ ଦୁତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ। ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ହେ କି ସଜନୀ, ହେ କି ବାପା। ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ହଏ, ହଏ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନୁ, ଆର୍ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗ ରାଇ କହିଲେ ହେ ଚୁରା ପିରତି, ଆଗ ରାଇ କହିଲେ ହେ ଚୁରା ପିରତି, କେଉଁ ପ୍ରକାର ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟ ନ ଗୋ ଚୁରା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟ ନ ଗୋ କେଭେ ଚୁରା ପ୍ରୀତି ନୁହେଁ। ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନମାନେ ଚୁରା ପ୍ରୀତି। ସଜନୀ ଗୋ, ଦୁତିକା ଗୋ ଥାଏ ଅନମାନେ ଚୁରା ପ୍ରୀତି। ହଇ କି ସଜନୀ, ରାଇ ବୋଇଲେ, ପ୍ରଭୁ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ହି ଜଗତେ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ନଉଛୁଁ, ହେଲେ ମତେ ଗୁଟେ କଥାଟେ ତୁମେ ଲୁକେଇଛ ବୋଇଲେ। ଇ ମାଏଝି ମନୁଷ ଭିତରେ କେନ୍ କଥା କେ ଲୁକା ଲୁକି କରସି? କେବେ କେବେ ନାଇଁ ଲୁକନା ତେ, ଦରବୁଢ଼ୀ ହେନି ନା ମୁଇଁ, ବେସାର ଫୁଟା କଥାଟେ ବି ମୋର ଘର ପାଖେ ଲୁକେ ନାଇଁ। ହେନ୍ତା କେ? ଆର୍ ଲୁକେଇ ଦେଲ ସେ ଘର ଗଲା, ଜାନିଛ କି ନି? ହେନ୍ତା କଥା? ତୋର ଆଇ ବୋଇଲେ, ପ୍ରଭୁ, ମତେ ତୁମେ ଗୁଟେ କଥାଟେ ଲୁକେଇଛ ବୋଇଲି। ମୁଇଁ କାଁ କଥା ଲୁକେଇଛେଁ ବୋଲିକିରି ଯେତେବେଲେ ପଚରାନି, କାଁ କଥା ଲୁକେଇଛେଁ ତମକୁ ବନି? ଯେ ନାଇଁ, ନାଇଁ, ଚୁରା ପ୍ରୀତି କଥା ମତେ ନାଇଁ କହେଲ ବୋଇଲି। ଏ ମା! ବୋଇଲେ? ଲୋ ରାଇ, ସ୍ୱାମୀ ସ୍ତ୍ରୀ ମାନରେ ଚୁରା ପ୍ରୀତି ନି ହଏ। ନାଇଁ ହଏ। ତ କେନ୍ତା କରି ତମକୁ ମୁଇଁ କହେମି? ସତ୍ କଥା। ହେନ୍ତା ବୋଇଲି। ଯେ ଚୁରା ପ୍ରୀତି ସ୍ୱାମୀ ସ୍ତ୍ରୀ ମାନରେ କେଭେ ନି ହୁଏ। କାରଣଟା କାଣା? କାଥି ଲାଗି? ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଲେ ସେମାନେ ସ୍ୱାମୀ ସ୍ତ୍ରୀ। ପତି ପତ୍ନୀ। ପତି ପତ୍ନୀ, ତାକର ଭିତରେ ଚୁରା ପ୍ରୀତି ନି ଥାଏ, ଖୁଲମ ଖୁଲା ପ୍ରୀତି। ହେଲେ ଚୁରା ପ୍ରୀତି କେନ୍ଟା? କେନ୍ଟା? ଅଡ଼ପଟିଆ ମାନ୍ୟ ଯଦି କରୁଥିବ, ଅବାଗିଆ ମାନ୍ୟ ଜଣେକେ କରୁଥିବ ବୋଇଲେ, ତାକେ ଯଦି ପୁଣି ପ୍ରେମ କଲ ବୋଇଲେ ଚୁରା ପ୍ରୀତି କହେସନ୍। ଓହୋ, ଅଡ଼ପଟିଆ ବୋଇଲେ କେନ୍ଟା ଗୋ ସେଟା? କାକେ ବଡ଼ମା ବୋଲବୁ, କାକେ କକା ବୋଲବୁ, କାକି, କାକେ ମାଉସୀ ବୋଲବୁ, କାକେ ଡେଢ଼ ଶାଶ ବୋଲବୁ, କାକେ ମାଇ ବୋଲବୁ, କାକେ ନୁନା ବି ବୋଲବୁ। ନାଇଁ, ନାଇଁ, ଏଟା ଦୂରତା ମାନ୍ୟ। ଦୂରତା ମାନ୍ୟରେ ଯଦି ମାନ୍ୟ ଏନ୍ତା ବୋଲୁଛ ବୋଇଲେ ସେନେ କାଣା ହେସି ଜାନଛ? ଛି ଛି ଥୁ ଥୁ କଲେ ୟା ଚୁରା ପ୍ରୀତି କହେସନ୍। ତ ରାଇ ବୋଇଲେ, ପ୍ରଭୁ, ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଛେ, ଚୁରା ପ୍ରୀତି କମା ବୋଇଲେ। ଏ ମା, ତୁମେ କାଁ ବୋଲ? ହଁ, କରିଥିବ, ମୁଇଁ ଜାନୁଛେଁ। ଆରେ ଯେନ୍ ସ୍ତ୍ରୀର କଥା ଯଦି ନିଜ ସ୍ୱାମୀ ନାଇଁ ମାନଲା, ଜାଣା ଗୁଟେ ମାଗଲେ ଯଦି ନାଇଁ ଦେଇ ପାରଲା, ସେ ବିହା ହେବାଟା ବର୍ବାଦ। ସବୁ ବୃଥା। କେନ୍ତା ବେଲେ ତାର ମା ବୁଆ ସବୁ ଘର ଦୁଆର ସବୁ ଛାଡ଼ିକରି ଯଦି ଆଏବା, ନିଜର ମନୁଷର ଭରସାରେ ଆଏବା, କାହାକେ ଦେଖିକି ନାଇଁ ଆସେ। ତ କେନ୍ତିନେ କାଣା ଗୁଟେ ଯଦି ମାଗଲା ଦେଇ ନି ପାରଲ, ସେ ମନୁଷ୍ୟ ଜନ୍ମ ହିଁ ବେକାର ହେ। ବେକାର, ବେକାର। ତ ତେଣୁ କରି ବଇନି, ତଥାସ୍ତୁ, ସତ୍ୟ ସତ୍ୟ ତ୍ରିବାର ସତ୍ୟ କରିଦେନି। କରିଦେଲ। ବାକି ଗୁଟେ ଯୁଗରେ ଆମେ ଜନ୍ମ ହେମା, ଚୁରା ପ୍ରୀତି କର୍ମା ବଇନି। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣା ମେଘ ମାଇ ଭଣଜା। କେତେ ଦ୍ୱାପର କଲାନ କହି ସେମାନେ। ହେଲେ ସୁବାହୁ ଦ୍ୱାପରେ, ଅନେକ ଦ୍ୱାପରେ, ଅନେକ ରୂପରେ ରାଧା କୃଷ୍ଣ ଜନ୍ମ ହେଇଛନ୍। ହେଲେ ସୁବାହୁ ଦ୍ୱାପରେ ତୁମେ ରାଧା ହେବ, ଆର୍ ମୁଇଁ କୃଷ୍ଣ ହେମି। ଇଟା ଆମେ ଯେନ୍ ମାଇ ଭଞ୍ଜା ଲୀଳା କରୁଛୁଁ, ଦଣ୍ଡ କରୁଛୁଁ, ଇଟା ଆକ୍ଚୁଆଲି ଦଣ୍ଡ ନୁହେଁ। ଇଟା ରାଧା କୃଷ୍ଣଙ୍କ ଲୀଳା ଚରିତ୍ର। ଦଣ୍ଡ କାଣା କୁହାଗଲା ଜାନଛ? ଯେହେତୁ ଆମେ ଇ କଳାକାର ମାନେ, ଇ ଷ୍ଟେଜ ପ୍ରୋଗ୍ରାମ କଳାକାର ମାନେ ଯାଇକରି ଆମେ କାଁ କରୁଛୁଁ? ଚୈତ ମାସେ ଯେନ୍, ଚୈତ୍ର ମାସେ ଯେନ୍ ବାନା ଛତର ବହିକରି ଯେନ୍ ବାହାରସନ୍, ମହାପୁରୁ ଦଣ୍ଡ, କାମନା ଦଣ୍ଡ, ସେଥିରେ ଆମେ ଯଦି ଯଉଛୁଁ, ଯେନ୍ ସେବା କରୁଛୁଁ, ନାଚୁଛୁଁ, ସେଥିରୁ ନା ଆମର ଇନା ପଡ଼ିଯାଇଛି। ନିହେଲେ ଏଟା ରାଧା କୃଷ୍ଣଙ୍କ ଲୀଳା ଚରିତ୍ର। ଆର୍ ଦଣ୍ଡ ଅରିଜିନାଲଟା କେନ୍ଟା ଜାନଛ? ଯେ ବାନା ଛତର ଯେନ୍ ବାହାରସନ୍ ଚୈତ୍ର ମାସେ, ଯେନ୍ଟା କି ସେ କାମନା ଦଣ୍ଡ ଯେନ୍ ଧୂପ ଖେଲସନ୍। ଖେଲସନ୍, ଖେଲସନ୍। ହଏ ଗୋ, ହେ କାମନା ଦଣ୍ଡ, କାମନା ଦଣ୍ଡ ବୋଲଛ ଯେ, ହେତିର୍ ପଦେ ଅଧେ ଜାନିଛ? ନାଇଁ, ନାଇଁ, ସେଥିରୁ ପଦେ ଅଧେ ଜାନଲେ ଯା କାଁ? ନାଇଁ ଜାନଲେ କେନ୍ତା କରି ଆମେ ଜାନବୁ ଯେ ତୁମେ? ସେଟା ହଉଛେ ଦଣ୍ଡ। ସେଥିର୍ ପଦ ମାନେ ଅଲଗା ଥିସି। କେନ୍ତା ପଦ କହ ତ? କେନ୍ତା ପଦ? ଯେତେବେଲେ ବାନା ଛତର ବହିକରି ଯାଉଥିସନ୍ ଗାଁ ଭିତରେ, ଯଦି ଗାଁରେ ଛେକସନ୍ ପାନ ଗଡ଼େ ରୁକସନ୍। ରୁକସନ୍, ରୁକସନ୍। ସେତିକି ବୀଣା କାରିଆ ଧରିଥିସି, କହେସି, ଆରେ କପିଳା ସହନ ଛାଡ଼ି ଯୋଗ ନିଦ୍ରା, ବହି ଦଶ ମୁଦ୍ରା ବା ମନ ବାଞ୍ଛା ପୂର୍ଣ୍ଣ କର। ଶିବ ଶଙ୍କର ହେ ବୋଲସନ୍। ଇଟା ହେଲା କାମନା ଦଣ୍ଡର ପଦ ମାନେ। ଆର୍ ଯଦି ପାଣ୍ଡନ କରିକରି ସରିଥିବେ, ଏନ୍ତା ପ୍ରୋଗ୍ରାମ ରାତିରେ ସରିଗଲା, ସକାଲୁ ବୀଣା କାରିଆ ଫେନ୍ ଧରସି ଆର୍ କହେସି, ଆରେ ତାଳପତ୍ର ଖର ଖର କାଣା ଦେଖୁଅଛ, ତେର ମୋର ଭୁକୁତାରେ ଉଠା ବାନା ଛତର। କାଇଁ ହଉଛ ଗୋ? ହେଟା ବାନା ଛତର, ସେ କାମନା ଦଣ୍ଡର କଥା କହୁଛେଁ। ଆମର ବାନା ଛତର ଇଟା। ଯେ ଦୂତୀ, ସେଟା ଅରିଜିନାଲ ଦଣ୍ଡ, ଇଟା ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଲୀଳା ଚରିତ୍ର। ଯେ ସୁବାହୁ ଦ୍ୱାପରେ ଆମେ ରାଧାକୃଷ୍ଣ ହେ ଜନ୍ମ ହେମା। ଆଗୋ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା। ଆଗୋ ଏ ଗୋପେ ସିନା ଜାଣୁଛନ୍ତି ମାଇ ଭଣଜାରେ ଆମ୍ଭେ ପତି ପତ୍ନୀ ଜାଣ। ସତ୍ କଥା। ଇ ଗୋପ ଲୋକନୁ ଜାଣୁଛନ୍ ରାଧା କୃଷ୍ଣ ମାଇ ଭଞ୍ଜାରେ ମାଇ ଭଞ୍ଜା ବୋଲଛନ୍। ହେଲେ ମେ ପୂର୍ବତନ ଏବଂ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ମୁଇଁ ଆଗରୁ ବୋଲ। ସତ୍ୟ କରି ଜନ୍ମ ହେନୁ ଆମେ। ଆମେ ସ୍ତ୍ରୀ ପୁରୁଷ। ନେଲେ କେ କାର ମାଇ ଲାଗି ମରି ଯିମି, ଓଚକି ହେମି ବସିକେ। ଓ, ସିଆଡ଼ର ଲିଙ୍କ ଟିକେ ଇଆଡ଼େ ଅଛେ। ହଁ, ହଁ। ଏ, ହେ। ଆଗୋ କପେସରେ ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ଆଗୋ ବିଧାତା ଲେଖନ କେ କରିବ ଆନ? ଆଗୋ ବିଧାତା ଲେଖନ କେ କରିବ ଆନ? ଭଣେ ମଧମ ବିପିନ ପ୍ରାଣ ଧନ ରେ, ରାଧା ଠାରେ ମୋର ମନ ଗୋ। ଏଖାଚ ମୋର କନକ ଚମ୍ପା। ହେନ୍ତା ନି କବ ଗୋ। ହଁ, ବଏଲି ହେଟା। ଏଖାଚ ମୋର କନକ ଚମ୍ପା। ଇ ମୋର ମନ ନାଇଁ କର ଗିଲା ରେ ଖାଚ। ଏ ମା, ଗିଲା ବଏଲେ କାଣା? ଦୂତୀ ଗୋ। ଆଗୋ ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ଏ କରି ଅଛେ ଗଲାର ମାଲା ରେ ଖାଚ। ହଏ ଗୋ ଥରେ ଯୋ ମୋର କନକ ଚମ୍ପା। ଇ ମୋର ମନ ନାଇଁ କର ଗିଲା ରେ ଖାଚ। ହେ କି ସଜନୀ, ଆଗୋ ରେଡ଼ି ଝୁମୁ ଝୁମୁ ପାୟରି ପାୟଲ, ଆଖିର କୟଲ ଛଟା, ଚିକି ମରା ଦି ଡଉଲୁ ଡାଉଲୁ ପାଦ ଲଗେ ଛେ ଅଲତା। ରେଡ଼ି ଝୁମୁ ଝୁମୁ ପାୟରି ପାୟଲ, ଆଖିର କୟଲ ଛଟା, ଚିକି ମରା ଦି ଡଉଲୁ ଡାଉଲୁ ପାଦ ଲଗେ ଛେ ଅଲତା। ଆରେ ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ନେଇ ଗଲେ ଜୀବନ ଗଲା ଗୋ ଖାଚ। ହଏ ଗୋ ଥରେ ଯୋ ମୋର କନକ ଚମ୍ପା। ଇ ମୋର ମନ ନାଇଁ କରେ ଗିଲା ରେ ଖାଚ। ମନି ଶ୍ୱାସ ବିଶ୍ୱାସ ପଡ଼ବା। କାଁ ହେଲା, ପଲେଇ ଆଇଲ ଗୋ? କାଁ ହେଲା ଯେ? ଜବରଦସ୍ତି ଠେଲାଉଥିସନ୍ ଯା ଯା ବୋଲି କରି। ହଏ ଗୋ, ଯିବ ବୋଲି ତମର ଉପରେ ମୋର ଏତ୍କି ଭରସା ଅଛେ ବୋଲି ଗୋ। ଇ ଭରସା ଅଛେ ଯେ ମୋର୍ ସୁବିଧାରେ ଯିମି କି ତୋର୍ ସୁବିଧାରେ ଯିମି? ଯିବ ତ? ଯିବାରଟା ଯିମି। ସତେ ଯିବ? ବିଶ୍ୱାସ କର। ସତେ ଯିବ କାଁ ଗୋ? ଏନ୍ତା ଦୂତୀକେ ଡାକଲେ ବି, ଖୁଆଲେ ବି। ହଁ ତ, ହେଲେ ଖୁଆଲେ କାଁ କରବୁ? ତୁଇ ପାଞ୍ଚ ଲୁକା କହିଦେସୁ, ଇ ଦୂତୀ ଖାସି ପିସି ବୋଲି। ନାଇଁ, କାଲି ହାଁଡ଼ିରେ ଖୁଆ ହେଇଛେ। ହାଁଡ଼ିରେ? ଯେ ସଜନୀ, ତମେ ସେ କଥା ଛାଡ଼। ହଁ, ଯିମି ଯେ। ହଁ। ହେ ଛୁଆମାନେ ନାଇଁ ଶୁଇଲେ ଯିମି କାଁ? କେତେବେଲକେ ତୋର ଛୁଆ ଶୁଆବୁ ଆର୍ ତୁଇ ଯିବୁ? ଏ ମାଗୋ। ଦେଖୁଛୁ କି ତଥାପି ଟୁକି ଟୁକି ଦେଖୁଛେ। ଯେ ଆଗୋ ବାବୁ, ମୁଇଁ ଜାଣା ବେଲେ ତାଣା ଦେଇ ପାରବୁ? ହେନ୍ତା କେନ୍ତା କରି ହେବା? ଜାଣା ବେଲେ ତାଣା ବେଲେ ହେନ୍ତା କରି ହେବା? ହଏ, ତୋର ବୁଆ ଥୁତନା, ଇ ବିନ ପଇସା ଧମା ବଜାର ଯାଉଛୁ। ଯେ କାଣା ଦରକାର ସେଟା କହ। ଜାଣା ବେଲେ ତାଣା ଦେଇ ପାରବ? ଜାଣା ବେଲେ ତାଣା ହେନ୍ତା ନି ଦେଇ ପାରେ। ଜୀବନ କା, ତୋର ଜୀବନ ଦେ ବଲବ। ଛି ରେ ମା, ତୁଇ ଥିଲେ କାଣା ଟଙ୍କା କମାମି? ତୁଇ ସରିଗଲେ ଆର୍ କାଇଁ କିଏ କମାବା? ଯେ ଲେଖିକିରି ଦଉଛେ, ଆନିଦେବ। ହେଲେ କାହାକେ କହେବ ନାଇଁ, ଦୂତୀ ଇଟା ସେଟା। ଯେ ସୁରତ, ଲେଖିକରି ମୋର୍ ସୋର୍ ଟିକେ ନି ହୁଏ ଗୋ। ନି ହୁଏ? କହ, କହ। କହିଦେମି? ହଁ, ହଁ। ମାମୁଁ। କହିଦେ, କହିଦେ। କହିଦେଲେ ଆନିଦେବ ତ? ଆହା, ମୋର୍ ଶ୍ୟାମ ନଗର। ହେନ୍ତା କହସ। ଦେଖୁଛୁ। ଯେ ନେ, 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 ମୁଇଁ ଲେଖମି ବାବୁ, ମତେ ଦିଅ ତ। ନେ, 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 ନେ। ତମର ଲେଖା ମୁଇଁ ବୁଝି ନି ପାରେ, ମୁଇଁ ଲେଖସି। କହ। ମାମୁଁ ଗୋ, ଆହା, ବସ, ବସ। ଶ୍ୟାମ ନଗର। ଇ ଆହା ମୋର୍ ଶ୍ୟାମ ନଗର ବି ଲେଖମି। ଦେଖୁଛୁ, ହେଟା କେନ୍ତା କରି ଲେଖତୁ? ଆହା ମୋର୍ ହେଟା ବି ଜିନିଷଟେ ଭଲ ବୋଲେ। ନି, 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 ଆହା ମୋର୍ ଶ୍ୟାମ ନଗର ବୋଲେ ବାବୁକେ ମୁଇଁ ନଗର। ଓ, ହେନ୍ତା କା, ହଁ, କହ। ଆଗୋ ଆହା ମୋର୍ ଶ୍ୟାମ ନଗର। ହଁ, ହଁ। ଆର୍ ମାଇ ମାଇ ବୋଲି କର ଆଦର, କର ଆଦର ଗୋ। ଇ ଲାଷ୍ଟଟା ଲେଖମି ଭାଇ, ଆଦରଟା। ନେ, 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 ଆଦର ନାଇଁ। ନାଇଁ, ଫାଦର ଲେଖ। ଫାଦର ନାଇଁ ଗୋ। ତୁଇ କେନ୍ତା ହେନ୍ତା ବସୁ? ମାମୁଁ ଗୋ, କହି ଦଉଛେଁ, ଭଲସେ ଶୁନ। ତମେ କହ ଗୋ, ମୁଇଁ ଶୁନି ଶୁନି ଇଆଡ଼େ ବୁଢ଼ା ହେଇଗଲିନ। ମାରିଦେଲା, ମତେ ବସେଇ ନାଇଁ ଦେଲା କି ଉଠେଇ ନାଇଁ ଦେଲା। କହ, କହ। ହେଲେ ଚେଁ କରୁଛେ, ବସବୁ ହେଲେ କାଁ? ହେଥିର୍ ଲାଗି ତ। ମାମୁଁ ଗୋ, ଆହା ମୋର୍ ଶ୍ୟାମ ନଗର, ଆହା ମୋର୍ ଶ୍ୟାମ ନଗର, ଆର୍ ରାଧାଣୀ ଦେବୀ ଜବାବ ମୋର, ଜବାବ ମୋର ଗୋ। ମତେ କାଣା ଲାଞ୍ଚ ଦେବ କହ ନାଗର ଗୋ। ରହ ଗୋ। ମେଲା ଜିନିଷ ମାନେ କହୁଛ, ମୁଇଁ କାଣା ଆନିଦେମି ସେଟା କହ। ଓହୋ। କାଣା ଦରକାର କହ। ଆଗ ସିନ୍ଦୁର, କଜଲ, ଡିସ୍କୋ ଘଡ଼ି। ନା ଭାଇ, ଡିସ୍କୋ, ରହ ଗୋ। ଇ ଡିସ୍କୋ ଘଡ଼ି କେନ୍ତାଟା? ଡିସ୍କୋ ଘଡ଼ି ବୋଇଲେ ଏ, ସେ ଏଡ଼କିଟା ଯେନ୍, ଏଡ଼କିଟା ଯେନ୍। ଏ, ସେ ଏଡ଼କିଟା ଯେନ୍। ତୋର ବୁଆ ଥୁତନାଟା, କାନ୍ଥି ପିଟାଟା ବୋଲଛୁ କାଁ, କାନ୍ଥ ଘଣ୍ଟା ବୋଲଛୁ କାଁ? ହେଟା ଡିସ୍କୋ ଘଡ଼ି କାଁ ବୋଲୁଥିନି। ଡିସ୍କୋ ଘଡ଼ି ବାଲା ନାଇଁ ଜାନବାର ତା ଦେଖ ତ ଗୋ। ହଏ ଗୋ, ସେ ମିଟ୍ ମିଟି, ମିଟ୍ ମିଟି, ମିଟ୍ ମିଟି। ଓହୋ। ମିଟ୍ ମିଟିଟା, ମିଟ୍ ମିଟିଟା। ହଁ, ହଁ, ହେଟା ଡିସ୍କୋ ଘଡ଼ି ନି? ହଁ, ହଁ, ହଁ। ଆଗୋ ସିନ୍ଦୁର କଜଲ ଡିସ୍କୋ ଘଡ଼ି। ହଁ। ଆନି ଦେବ ମତେ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ଏ, ହେଟାଟା ଆମର୍ ଘରେ କେତନି କେତେ ଅଛେ। ନାଇଁ, ନାଇଁ, ତମର ବାରିଆଡ଼େ କେନେ ରହତା। ଆମର୍ ଘରେ କେତନି କେତେ ଅଛେ, ବାରସନେ ସବୁ ପରଦା ଉଲା ହେଇଛୁଁ। ଦେଖୁଛୁ? ହଁ। ପରଦା ଶାଢ଼ୀ ବାଲା ତୁଇ କାଁ ଜାନବୁ ରେ ବାବୁ? ଛୁଆ। ହେତୁର ତ ମୁଇଁ ନି ଜାନବାର୍ ଯେ କହ ଗୋ ମା। ତୁଇ କହ ତ କାଣା କାଣା ଆନି ଦେବୁ ଯେ, ମୁଇଁ ତୋତେ ନାଇଁ ପାରେ ଗୋ ବୁଆ। ତୁଇ କହ, ମୁଇଁ ନାଇଁ କହ। ତୋର ଖୁସିରେ କହ ତୁଇ, ଯେଣା ବୋଲବୁ ତେଣା ଦେମି, ଦେখ, ଦେଖ, ମା। ତୁଇ ଯେଣା ଦେବୁ ତେଣା ଦେମି। ଜାଣା। ହଏ ଗୋ, ତୋର ହିସାବରେ କହ। ମୁଇଁ ଆର୍ ନାଇଁ କହେ। ବେବଲେ ଯାଉଛ। ବେବଲେ ଦେଖ। ଯାଉଛ ବୋଇଲେ। ହଏ ଗୋ, ପରଦା ଶାଢ଼ୀ ବୋଇଲେ ନାଇଁ ଜାନବାର୍। ଏରା ପିଲାମାନେ ତମେ ନାଇଁ, ପରଦା ଶାଢ଼ୀ ମୁଇଁ କାଣା କାଣା ଆନିଦେମି ଦେଖ ମୁଇଁ। ଶୁନ। ଆହା, ମୋର୍ ଦୂତୀକେ ଶୁଣ। ଆଗୋ ଜାଣା ଲାଞ୍ଚ ନେବୁ, ଆରେ ଦେମି ରେ ଧନ ଗୋ। ମତେ ଗାଁ ଗାଁ ଲାଗଲା, ଗାଁ ଗାଁ ଲାଗଲା। ତୁମେ ଯିମି ବଲ, ମତେ ଫୁସପୁନିର ତିହାର ମାରଲା ଭଳିଆ ଲାଗୁଛେ। ଏ ମା। ହେଲେ ତୁମେ ଯିମି ବଲେ ଇ ତାର ମନ ଖୁସ ନି ନ। କେନ୍ତା? ଇଟା କଞ୍ଚା ଗୁହ ଖାଇଲା ମତେ ଲାଗୁଛେ। ହେତି ଲାଗି ମୁହଁ କାନ ଫେସ୍ କେ ଦେଇଛେ, ମୁଇଁ କେନ୍ତା ରେ ବୋଲୁ ଥା ଗୋ ନନା। ହଏ, କାଲ ଠାନୁ। କାଲ ଠାନୁ, କାଲ ଠାନୁ। ବିଚରା ଛୁଟି କରବା ଆଜି। ଯେ, ହାଁ? ଛୁଟି କରବା। ବରା ସରର। ସଜନୀ, କାଣା କାଣା ଆନିଦେମି ଜାନିଛ? ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା। ଡିସ୍କୋ ଫିତା? ହଁ, ହଁ। ଇ ବାଲ୍ ଯେନ୍ ଭୁରଭୁରେ ଇଏ ବାନ୍ଧି ଦେବ କସେ କିରି। ରିବିନ ଫିତା। ରିବିନ ଫିତା ବୋଲବୁ। ରିବିନ ଫିତା ତ? ଆର୍ କାଁ ସେ ମେସିନ ଫିତା ବୋଲଛ କାଁ? ନୁହେଁ, ନୁହେଁ। ବାବୁରେ, ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା। ଶୁଣ, ଆରୁ ଆନି ଦେମି ତୋତେ ଗୁଡ଼ର ଲତା ଗୋ। ମା, ଅଲତା ବି ଆନିଦେବ। ହଁ, ହଁ। ହେଲେ ଅଲତା। ଆମର ଯୁଗେ ଯୁଗେ ଥିବା କଥା ଗୋ ସଜନୀ। ଜଗା! ନି ରହୁନା ମତା କଥା, କଥା ତାନ ଯାଉଛେ। ମୁଇଁ ବୁଢ଼ୀ ମାଇଝି ଯଦି ଅଲତା ପିନ୍ଧି ଦେମି, ହଁ, ହଁ। ଆମର ଗାଁ ମାଥି ସହି ନାଇଁ ପାରବ। ଯେ ଗୁଡ଼ା କାଇଁ ରେଡ଼ିରେ କାଇଁ ମାଖବ? ହଁ। ବେଲ ବୋଲେ ଆଠୁରେ ଟିକେ ଟିକେ ଦେବ। ଇଟା ପିଲା ଦେଇଛେ ବଲମି। ହଁ, ହଁ। ତୁଇ ପଢ଼ ଗୋ ବୁଆ। ତୁଇ କଥାରେ ନାଇଁ ପଢ଼, ହେଲା, ପିଲାର କଥାରେ, ମୋର କଥାରେ। ଆର୍ କାଣା? ତମର କଥା ସବୁ ଆନିଦେମି। ଆଗୋ ସିନ୍ଦୁର କଜଲ ଡିସ୍କୋ ଘଡ଼ି। ଆଗୋ ସିନ୍ଦୁର କଜଲ ଡିସ୍କୋ ଘଡ଼ି। ଲାଷ୍ଟ ତ ଗଲା ନତି କାଣା ଦେଖୁଛୁ? ଇନକେ ନିହା କରୁଛେ, ଇନକେ ଦେ। ଆଗୋ ସିନ୍ଦୁର କଜଲ ଡିସ୍କୋ ଘଡ଼ି। ଆନି ଦେମି ନାଇଟି ଚାର୍ ପାଞ୍ଚ ଖଣ୍ଡ ଗୁରି ଗୋ। ମା ଗୋ, ନାଇଟି ଦେବୁ? ମୁଇଁ ହେଟା ଜାନିଛେଁ ଶାଢ଼ୀ ବୋଲିକିରି। ଏ ବୁଆ, ତୁଇ ନାଇଁ କହ ଗୋ ବୁଆ, ମୋର୍ ବୁଆ, ତୁଇ ନାଇଁ କହ। ମୁଇଁ ତୋର୍ କଥା ବେଲେ ବୁଝିଲି। ନାଇଁ ଗୋ, ନାଇଟି ଆନିଦେବ ବୋଲେ ମୁଡୁ ଘାକେ ଲଗେଇଦେବ, ଗଲେଇଦେବ। ଏ ମା, ଆର୍ ପିନ୍ ମରା ନାଇଁ ପଡ଼େ। ପିନ୍ ମରା ନାଇଁ ପଡ଼େ। ନାଇଁ ହେଲେ ଜିନ୍ସ ପ୍ୟାଣ୍ଟ ସାରେ ଆନିଦେମା ଦୂତୀକେ। ହଏ, ହଏ। ହଏ। ବୁଢ଼ୀ ବୟସ। କାଁ ହେଲା ଯେ? ନାଇଁ, ନାଇଁ, ନାଇଁ। ହେ, ଦୂତୀ। ଜିନ୍ସ ପିନ୍ଧ ଭଲ୍ ଲାଗବା। ଆନିଦେବ ହେନ୍ତା ହେଲେ। ଚୁଡ଼ି ବାଲା ଆନିଦେମୁ। ଆଗୋ, ହେନ୍ତା ଗୋଟେ ଜିନିଷଟେ ଆନିଦେବ ଯେ, ମୁଇଁ ଥୁଆ କରମି, ଶାଢ଼ୀଟେ ଆନିଦେବ ତ। କାଣା? ଥୁଆ କରମି। ଥୁଆ। ଥୁଆ କମି ବୋଲଛନ୍। ଓ ଘରେ ଇଏ ରଖିଥିସନ୍। ଆରୋ ତିହାରକେ ତିହାର ବାହାର କରସନ୍। ବାହାର କରାମି। ଏଁ? ଗୁରୁବାରକେ ଗୁରୁବାର। ଓ, ହେନ୍ତା ବୋଇଲେ ତ ଟଙ୍କା 250 ଆନିଦେଲେ ଦୂତୀ ରଖି ନି ପାର। ଇଏ ମା, କାଁ ଶାଢ଼ୀ? 250 ଟଙ୍କିଆ ଶାଢ଼ୀ। ଇ ଫେରିବାଲା ମାନଙ୍କରଟା? ହଁ। ଚାଚା। ହକେ ଥୁଆ କରବ ପରେ ହେଟା କି ଆର୍ ତମେ କାଁ ରଖବ କେଁ? ଓହୋ। ପିନ୍ଧବ କେଁ, ନାଇଁ କି ନି? ବ୍ୟବହାର କରମି ଗୋ। ଦୂତୀ ଗୋ। ଆଜୁ ଆନି ଦେମି ସମ୍ବଲପୁରୀ ଶାଢ଼ୀ ଗୋ। ବନାରସୀ ପା ଲହର ଝପର, ଲହର ଝପର କରି ଯାଉଥିବ ଚାଲି। ଏ ମା। ଏ ଫୁଲ ପଡ଼ିଥିବ କଇଁ କଢ଼ି ସଜନୀ ରେ। ଫୁଲ ପଡ଼ିଥିବ କଇଁ କଢ଼ି ସଜନୀ ଗୋ। ସଜନୀ, ତମର କଥା ତ ମୁଇଁ ସବୁ କହିଦେନି, ସବୁ ଆନିଦେମି ବି ବଇନି, ଆର୍ ଲେଖିନି ବି। ହେଲେ ତମେ ସୋର୍ କବ ନି କବ ମୋର୍ କଥା ନି କିନି, ଇ ମୋର୍ ଦୁଃଖର ଚିଠି ଟିକେ ଦେଇଦେବ। ଇଟା ନେଇକିରି ଧରେଇ ଦେମି। ହଁ, ହଁ, ତମେ କିଛି କହେବାକେ ନି ପଡ଼େ। ମା ଗୋ। ହଁ। କାଇଛେ, କାଣା ଲେଖିଛୁ? ଏଁ? ମେଲା କାଗଜ ଗୁଟେ କେ ଧରେଇ ଦେଇଛେ, ଦେଖ ଗୋ, ଛୁଟୁ ଛୁଟୁ ଅଛେ କାରେ କି? ଇଟା ମାୟା ବିଦ୍ୟାରେ ଲେଖିଛେଁ। ଏନ୍ତା କଲେ ଦିଶବା, ଏନ୍ତା କଲେ ନି ଦିଶେ। ତ ଦେଖସି। ଦେଖ। ଦିଶୁଛେ, ଦିଶୁଛେ। ଆର୍ ଏନ୍ତା କଲେ ନାଇଁ ଦିଶବା। ଇ ତଲି ଧାଡ଼ି, ତଲି ଧାଡ଼ି ପଢ଼ ବଲବ। ଇଟା କାଣା ଲେଖା ହେଇଛେ? ଖାଇ କରି ଉଠଲେ ଭୋକ୍ ନି ଲାଗବା। ଆର୍ ଶୁଇ କରି ଉଠଲେ ବିଲକୁଲ ଝୁମରା ନି ଲାଗବା। ଏ ରସ। ମରି ଯାଉଛେ। ଏତେ ଏତେ ଧନ ଦରବ କଲାନ, ଏତେ ଏତେ ଗାଡ଼ି ମଟର ଘିନଲାନ, ଏତେ ଏତେ ଜମି ବାଡ଼ି ଘିନଲାନ, ଏତେ ବଲାଙ୍ଗୀରେ ଗଲା ବର୍ଷ ପାଞ୍ଚ ବଖରା ଛଅ ବଖରା ଘର ବନେଇକିରି ଭଡ଼ା ଲଗେଇଛେ, ତଥାପି ବି ନାଇଁ ଅଟୁଛେ ଯେ ରାତି ସାରା ଡଣ। ଯେ ସେଟା ତମର କାଣା ପାଇଲ? ପର୍ସନାଲି କଥା କାହିଁ ଆନୁଛ? କହେମି, ପର୍ସନାଲ ବି କହେମି। କାଇଁ କହେବ? ତୋତେ କେତେ ଟଙ୍କା ହେଲେ ଅଟବା କହ, ସତ୍ କହ। ଦିନକେ 3 ଲାଖ। ନାଇଁ, ନାଇଁ, ହେଟା ଛାଡ଼ି ଦେବ। 2 ବରଷ ଖାଲି ନାଚି ଦିଅ ପିଲାମାନେ, କେହି କିଛି ନି ନେବ ବଲ। ହେ ଦେ, ହେ ଦେ, ଏ ଦୂତୀ ମତେ ବଏଲା କି, ଏ ଦୂତୀ, ଗାଡ଼ି ଘିନବାର ଲାଗି ଟଙ୍କା ଲକ୍ଷେ ଅଭାବ ହଉଛେ ବଏଲା। ଏ ଦେ ଟଙ୍କା ଲକ୍ଷେ, ଲକ୍ଷେ ଯେନ୍ ନେଇଛୁ ଦେଲୁ ନା ବା? ଦେଲୁ ଗୋ ମା, ବନେ ଲକ୍ଷେ ଟଙ୍କା ଦେଲୁ ଯେ, ବନେ କଲୁ। ଏ ଶୁନ, ସେ କଥା ଛାଡ଼। କର୍ତ୍ତବ୍ୟ ପାଳନ ଯଶ ଧନ ଲଭେ ଦୁନିଆରେ କର୍ମବୀର, ଭାଗ୍ୟ କୁଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ସତ୍ କଥା, ସତ୍। ଭାଗ୍ୟ ଯଦି ଅଛେ, ଆର୍ ଯଦି ତମର ଭାଗ୍ୟ ଅଛେ ବଲବ, ଆର୍ ତମେ ତୁମ ପରି ଘରେ ବସଲେ, କିହେ ନି ଆଇନ୍ଦି। ସତ୍ କଥା। ହେଲେ ତମେ କରୁତି କର୍ମ। ହଁ, କର୍ମ କରୁଥିବ। ସକଳ କର୍ମ କରୁଥିବ, ମନର ସୂତ୍ର ନ ଛାଡ଼ିବ। ସଂସାର ତୁଇ ନ ଖାଲି ପିଲାଟେ ହେଇଛୁ। ସେ କଥା ଛାଡ଼ ଗୋ, ପିଲା ଝିଲାର କଥା, ତମେ ଯ। କେନେ ଥିବୁ କହ? ପିଲା କେନେ ଥିମା? ପିଲା? ହଁ। ମୁଇଁ ଅମରି ବୁଟା ଭିତରେ ଥିବି। ଅମରି ବୁଟା ନା, ନାଇଁ ଯିବୁ, ଟେଁଡ଼ୋ ସାପ ଚାବି ଦେବା। ଆର୍ ମୁଇଁ କେନେ ଥିବି ଜାନଛ? କେନେ? ତୁମେ ନାଇଁ ଗଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଥିନି କଲେ କଲେ। ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୂତିକା, ମୁଇଁ ତ ବସିଥିମି ଯମୁନାର କୂଲେ। ହେ ଯମୁନା କୂଲେ ଯଦି ନି ପାଇଲ ଭେଟ, ମୁଇଁ ତ ବସିଥିମି କଦମ ତଲେ। ଏ ମା, କଦମ ତଲେ। ଆରେ ଯଦି ବି ମତେ କଦମ ତଲେ ନି ଦେଖବ, ହେ କଦମ ଗଛ ଟିପିକେ ଦେଖବ, ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। ହେ ଟିପିକେ ଦେଖବୁ। କାଇଛେ ଟିପିରେ ଅଛେ? କାଇଛେ ଗୋ? ହଏ ଗୋ, କଦମ ଗଛ ଟିପିକେ ଦେଖବ, ଇ ନାଇଁ ଟିପିକେ ଦେଖବ କେଁ? ଗା ଦାମୁର ଚରେ ନେସି କିନି, ବୋଲେ ଛାଡ଼ି ଦେସି ଜଙ୍ଗଲ ଭିତରେ, ଆର୍ ଦେଖା ପାଇମି କେଁ? ସେଥିଲାଗି ଗଛ ଉପରକେ ଚଢ଼ବାକେ ପଡ଼ସି ମତେ। ତୁଇ ଗା ଦାମୁର ବି ଚରାସୁ? ହଏ ଗୋ, ମୁଇଁ ଗା ଦାମୁର ଚରାଲେ କେନ୍ତା ପେଟ ପୁରା ପାଏସଁ, ଜାନଛ କି ନି? ହେନ୍ତା କାଁ? ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ, ଏ ମୋର୍ ମାଇ କେନ୍ ବଜାନେ ଗଲେ, ମୁଇଁ ତ ବସିଥିମି ଯମୁନାର କୂଲେ ଗୋ ଦୂତୀ, ମୋର୍ ମାଇ କେନ୍ ବଜାନେ ଗଲେ।